କବି ନୁହେଁ ସେ, କେବେ ନାଇଁ ଲେଖେଁ କବିତା, କହୁଛେଁ ଦୁଇ ପଦ୍ କଥା, ଲିଭି ଯିବାର ଆଗନୁ ଜୀବନ ସଲତା। ମୋର୍ ନାଁ ହେଉଛେ ଗୁଣନିଧି, ମତେ ଦୈବୀ କରିଛେ ଅବିଧି। ମୋର୍ ଗାଁ ହେଉଛେ ମହୁଲପାଲି, ଆର୍ ଇଟା ହେଉଛେ ବରଗଡ଼ ଜିଲ୍ଲାର ତଲି। ଆପଣମାନଙ୍କୁ ଆଜ୍ ମୁଇଁ ଯେନ୍ କବିତାଟା କହେମି, କବିତାର ନାଁ ହେଉଛେ ଆସ ଏକ୍ ହେମା, କୋଶଲ ମାକେ ମୁକୁଲେଇ ଦେମା। ଆର୍ କବିତାର ଲକ୍ଷ୍ୟ ହଉଛେ ଆମେ କୋଶଲର ଯେତ୍କି ଅଛନ୍ ଭାଇ ବୁଆମାନଙ୍କୁ ଏକ୍ କରବାରଟା ହଉଛେ କବିତାର ମୁଖ୍ୟ ଲକ୍ଷ୍ୟ ହେ। ମୁଇଁ ବର୍ତ୍ତମାନ କବିତାଟା କହୁଛେଁ। ପଶ୍ଚିମ ଓଡ଼ିଶାର ନେତାମାନେ ଛେଲ୍, ପଶ୍ଚିମ ଓଡ଼ିଶାର ନେତାମାନେ ଛେଲ୍, ଇମାନଙ୍କର ନାଇଁନ ମେଲ୍, ଇମାନେ କରି ନାଇଁ ପାରବାର ଖେଲ୍, ସେଥିର୍ ଲାଗି ମାରୁଛନ୍ ଫେଲ୍। ମନ୍ତ୍ରୀ ବନୁଛନ୍ ମଖେଇ କରି ତେଲ୍, ମନ୍ତ୍ରୀ ବନୁଛନ୍ ମଖେଇ କରି ତେଲ୍। ବୁଆର ପୁଅ ଯଦି 10 ମସିଆ, କେବେ ନାଇଁ ହୁଏ ପର୍ ବୁଧିଆ, ମନ୍ତ୍ରୀ ନାଇଁ ହେଲେ ନାଇଁ, ଜୀବନ ଦେବା ମାର୍ ପାଇଁ, ଜୀବନ ଦେବା ମାର୍ ପାଇଁ। ସତ୍ କଥା ଦେବା ଲୁକର୍ ଆଗେ ଥୁଇ, ସତ୍ କଥା ଦେବା ଲୁକର୍ ଆଗେ ଥୁଇ। ପାର୍ଟି ବଦଲିଲେ କାଣା ହେବା, ମନ୍ତ୍ରୀ ବନଲେ କାଣା ମିଲବା, ଯଦି ଡାକ୍ତରଖାନାନ ଡାକ୍ତର ନାଇଁ, ଇସ୍କୁଲନ ମାଷ୍ଟର ନାଇଁ, ଛୁଆ ପଢ଼ବେ କାହିଁ, ଛୁଆ ପଢ଼ବେ କାହିଁ? ସରକାରୀ ଇସ୍କୁଲ ତ ଗରିବରଟା, ପ୍ରାଇଭେଟ ଇସ୍କୁଲ ତୁମରଟା। ଯଦି ନେତା ନେତେନ ମାନେ ତୁମେ ଅଏନଟା, ଶିକ୍ଷା ହେଉ ସବକର୍ ଲାଗି ସମାନଟା, ଶିକ୍ଷା ହେଉ ସବକର୍ ଲାଗି ସମାନଟା। ଧନୀ ଗରିବର ନାଇଁ ଥାଉ ବାଛ୍ ବିଚାରଟା, ଧନୀ ଗରିବର ନାଇଁ ଥାଉ ବାଛ୍ ବିଚାରଟା। ମାକେ ମୁକଲାବାର ନାଇଁନ ତାକତ, ନବୀନ ବାନ୍ଧିଛନ୍ ଇମାନଙ୍କର ବକତ। ମନ୍ତ୍ରୀ ପଦ ପାଇଛନ୍ ଇ କଥାଟା ସତ୍, ଆର୍ ଭୋଟ ସମୟାନ ଆଏସନ୍ ଘର ଘର, ଆର୍ ଭୋଟ ସରିଗଲେ ସବକୁ କରସନ୍ ପର, ଭୋଟ ସରିଗଲେ ସବକୁ କରସନ୍ ପର। ଡେଣୁ ନୁହେଁ ତୁମେ ନାକଛୁଆ ହୋଇ, ଡେଣୁ ନୁହେଁ ତୁମେ ନାକଛୁଆ ହୋଇ, କେନ୍ କଥାକେ ଡରୁଛ ପୂଜାରୀ ଭାଇ? ବେହେରା କେନ ଦେଉଛ ପହରା, ସିଂ ଦାସ କେନ ମାରୁଛ ଅହେରା? ମାକେ ମୁକଲ ନାଇଁ ହେଇ କରି ଭଏରା, ମାକେ ମୁକଲ ନାଇଁ ହେଇ କରି ଭଏରା। ଏକ୍ ହ କୋଶଲ ମାର୍ ଛୁଏ, ତୁମେ ଯଦି ସତେ ବାପର ପୁଏ, ସବକର ତାକତ ଏକ୍ କରି, କୋଶଲକେ ମୁକଲାମା ଜୋର କରି। ନାଇଁ ଯାଉଁ ଆମେ କାହାକେ ଡରି, ନାଇଁ ଯାଉଁ ଆମେ କାହାକେ ଡରି। ଆଇନ ଜାନିଛ ଉକିଲ ଭାଇ, ଆଇନ ଜାନିଛ ଉକିଲ ଭାଇ, ମୁଇଁ କହୁଛେଁ ମୁରୁଖ ଭାଇ, କୋଶଲକେ ଯଦି ମୁକଲେଇ ଦେମା, ହାଇକୋର୍ଟ କାଣା ଇନ ନାଇଁ ବନାମା? ନେତା ମନ୍ତ୍ରୀ ସଭେ ଆସ ଏକ୍ ହେମା, ନେତା ମନ୍ତ୍ରୀ ସଭେ ଆସ ଏକ୍ ହେମା। ଆସ 10 ଜିଲ୍ଲାର ନେତା ଏକ୍ ହଇ, ଆସ 10 ଜିଲ୍ଲାର ନେତା ଏକ୍ ହଇ। ମନ୍ତ୍ରୀ ବନବ ତୁମେ ହୋ ଭାଇ, ମନ୍ତ୍ରୀ ବନବ ତୁମେ ହୋ ଭାଇ, ଆମର୍ ଭିତରେ ନାଇଁ କର କଲି, ମୁଇଁ କରୁଛେଁ ତୁମର୍ ପାଖେ ଅର୍ଦଲି। ଆମର୍ ଭିତରେ ନାଇଁ କର କଲି, ମୁଇଁ କରୁଛେଁ ତୁମର୍ ପାଖେ ଅର୍ଦଲି। କୋଶଲ ମାର୍ ଉଡୁ ବାନା ଇ ଦୁନିଆର ଗଲି ଗଲି, କୋଶଲ ମାର୍ ଉଡୁ ବାନା ଇ ଦୁନିଆର ଗଲି ଗଲି। ଆଚାର୍ଯ୍ୟ ହ କି ଛୁରିଆ, ଆଚାର୍ଯ୍ୟ ହ କି ଛୁରିଆ, କାଁ କରି ହେଉଛ ବେପରୁଆ? ତମକୁ କୋଶଲ କରିଛେ ବଡ଼, ତୁମେ ନୁହେଁ ସେ ଛୋଟ କି ଲଡ଼ ବଡ଼। ଆରୁ କେତେ ଦିନ ସହେମା କଟକିଆକର ଗଡ଼ବଡ଼, ଆର୍ କେତେ ଦିନ ସହେମା କଟକିଆକର ଗଡ଼ବଡ଼? ଆସ ସଭେ ଏକ୍ ହେଇ, କୋଶଲ ମାକେ ଦେମା ମୁକଲେଇ। ଆସ ସଭେ ଏକ୍ ହେଇ, କୋଶଲ ମାକେ ଦେମା ମୁକଲେଇ। ସବକର ତାକତ ଏକ୍ ହେବା ଯେବେ, ଫେଲ୍ ନା ମାରୁ ଆମେ କେବେ। ସବୁ ବନେଇ ପାର୍ମା ଇନ ତେବେ, ସବୁ ବନେଇ ପାର୍ମା ଇନ ଆମେ ତେବେ। ସୁନ୍ଦର କୋଶଲ ସୁନ୍ଦର ଥିବା, ସୁନ୍ଦର କୋଶଲ ସୁନ୍ଦର ଥିବା, ହସି କରି ତ ସବକୁ ହସାବା, ଗାଇ କରି ତ ସବକୁ ଗୁଆବା। ଡାକ୍ତରଖାନାନ ରହେବେ ଡାକ୍ତର, ଡାକ୍ତରଖାନାନ ରହେବେ ଡାକ୍ତର, ଇସ୍କୁଲନ ରହେବେ ପର୍ଯ୍ୟାପ୍ତ ମାଷ୍ଟର, ଇସ୍କୁଲ ନ ରହେବେ ପର୍ଯ୍ୟାପ୍ତ ମାଷ୍ଟର। ଆମେ ନାଇଁ ଯାଉଁ ଦାଦନ ଖଟି, ଆମେ ନାଇଁ ଯାଉଁ ଦାଦନ ଖଟି, ଗାଁ ଗାଁ ନୁ ଉଠେଇ ଦେମା ମଦ ଭାଟି, ଗାଁ ଗାଁ ନୁ ଉଠେଇ ଦେମା ମଦ ଭାଟି। ସମ୍ବଲପୁରୀ ଶାଢ଼ୀ ବନାମା ସୂତା କାଟି, ସମ୍ବଲପୁରୀ ଶାଢ଼ୀ ବନାମା ସୂତା କାଟି, ଇନ ବସାମା ସମ୍ବଲପୁରୀ ଶାଢ଼ୀ ହାଟ, ଆର୍ ଆମର୍ ଶାସନ ହେବା, ଆମର୍ ପରିଛା ହେବା ବାଟ। ଆମର୍ ଶାସନ ହେବା, ଆମର୍ ପରିଛା ହେବା ବାଟ।